ହେଲୋ ଭାଇ ଦୁଦାନେ, ୱେଲକମ୍ କରଛେଁ ମୋର୍ ବ୍ଲଗ୍ ଭିଡିଓରେ। ଆଜି ମୁଇଁ ଅଛେ ମୁଇଁ ଘରେ, ଆଉ ଘରେ ଦେଖି ପାରୁଥିବ ନାନୀ ଗୁଟେ ଅଛେ, ସପନା ଏ ତାର୍ ନା, ଆଉ ଲିଙ୍ଗରାଜ ଅଛେ ଦେଖି ପାରୁଥିବ। ଆଉ ଆଜି ମୁଇଁ ଘରେ ଅଛେ ନା, କେନ୍ତା କି ବେଲେ ଭିଡିଓଟା, ବ୍ଲଗ୍ ଭିଡିଓ ଘରେ ଏକା ବନାବି ଭାବୁଛେଁ। କାଣା କିଛି ହେବା ସବୁ କିଛି ଦେଖାବି ବ୍ଲଗ୍‌ରେ, ତ ବ୍ଲଗ୍ ଭିଡିଓରେ ବନି ରହ। ଆଉ ଚାଲ ସବୁ କିଛି ଦେଖାମି କାଣା କିଛି ହେବା। ଥିବ ନାନୀ ମାନେ ଫୁଲ୍ ତୋଲୁଛନ୍ ଇନ। ଆଉ ଇନ ଆମର୍ ବାରିଆଡ଼େ ଘର୍ ସାଇଡ୍‌ର ଏନ୍ତା କିଛି ଫୁଲ୍ ରୋପା ହେଇଛେ। ଆଉ ନାନୀ ମାନେ ତୋଲୁଛନ୍, ଦେଖିପାରୁଥିବ। ଆଉ ସପନା କହୁଛି ନେ ତୁଲ କହୁଛି। ସପନା, ତୁଇ ତୋଲବୁ? ଦେଖିପାରୁଥିବ। ଆଉ ଏବେ କାଣା ତା ଇନ ଅଛେ ମୁଇଁ। ଆଉ ଏନ୍ତା କିଛି ଫୁଲ୍ ତୋଲୁଛନ୍ ମାନେ। ଫୁଲ୍ ତୋଲି କର ସପନା ଦଉଛେ। ସପନା, ମକେ ଗୋଟେ ଦେ ତ ଫୁଲ୍। ହଁ, ଫୁଲ୍ ତୋଲି ଦେବୁ। ଇଫାଲ ଗୋଟେ ଫୁଲ୍ ଦେ। ଇଫାଲ ଗୋଟେ ଫୁଲ୍ ଦେ। ମୁଡ଼କେ ଫୁଡ଼େ ଦେଲା, ମୁଡ଼କେ ଫୁଡ଼େ ଦେଲା, ଦେଖି ପାରୁଥିବ ବୁଆ ନାନୀ। ମୋର୍ ମୁଡ଼କେ ଫୁଡ଼େ ଦେଲା ବୁଆ। ନାନୀ। ଭାଇ। ହେଲୋ, ଏବେ ଆସିଥିଲି ମୁଇଁ ବରଗଛ ଆଡ଼େ, ଆଉ ବରଗଛ ଆଡ଼େ ଯେନ୍କି ଆମର୍ ଖତରନାକ ପ୍ଲେୟର ମାନେ ଅଛନ୍, ଦେଖି ପାରୁଥିବ। ଆଜିର୍ ବ୍ଲଗ୍ ଭିଡିଓରେ ସବକେ ଦେଖେଇ ଦଉଛେ। घटिया लोग बड़ा। देख सकते हो, ये घटिया लोग हैं जो कि बैठे हुए हैं। ये बहुत खतरनाक खिलाड़ी जो कि क्या बोले, पांच मर्डर किया है। ଆଉ ଏନ୍ତା କିଛି ଆମର ଯେନ୍କି ସିଦ୍ଧାନ୍ତ ମେହେର। तो गाइस, देख सकते हो, नेताजी आ रहे हैं। ଗଲା ଥରକେ ଆମର୍ ଆଜ୍ଞା ଉଠବେ ସରପଞ୍ଚ, ସରପଞ୍ଚ ନାଇଁ, ମେମ୍ବର ନାଇଁ ଉଠବେ, ଦେଖି ପାରୁଥିବ, ଜୁହାର ବେଡ଼ କଲେ ନା। ଆଉ ଇଟା ଦେଖି ପାରୁଥିବ ଆମର୍ ମେନ୍ खिलाड़ी ଯେନ୍କି लड़की बाजी में टॉप 1 पे है हमारे गांव में, देख सकते हो। इधर देख सकते हो, हमारे मामा जी जो है इतना मेहनत कर रहे हैं, कहाँ कहाँ घूम रहे हैं, चक्कर लगा रहे हैं नुआपड़ा का। ମୁଇଁ ଏବେ ଘରେ ଅଛେ, ଆଉ ମାମୁଁ ଫ୍ରି ଫାୟାର ଖେଲୁଛନ୍, ତାକର୍ ଫ୍ରି ଫାୟାର ଗେମ୍ ପ୍ଲେ ଟିକେ ଦେଖାବି ଏବେ। ଚାଲ ଦେଖୁଛେଁ, ଦେଖି ପାରୁଥିବ, ମାମୁଁ ଆସିକରି ଖେଲୁଛନ୍ ଫ୍ରି ଫାୟାର। ର୍ୟାଙ୍କ ପୁଶ ଚାଲିଛି ମାମୁଁ, ଗ୍ରାଣ୍ଡ ମାଷ୍ଟର। ମାହୋଲ ଏନ୍ତା ଅଛି ଯେ। ହେଲୋ ଗାଇସ୍, ଶୋଇକରି ଉଠଲି, ସିଧା ଡୋଲି ଆଡ଼େ ଯାଉଥିଲି ଆଉ ଉମାକେ ରାସ୍ତାରେ ଦେଖିଲି। ଉମା ଆସିଥିଲା। ଦେଖି ପାରୁଥିବ, ଉମା ଇନ ବସିଛି। ଉମା ଆସିଛି ଇନ, ଗୋଟେ ଲୋକ ଧାନକୁ ଆସିଥିଲା, ଯେନ୍କି ଡାକିଥିଲା ଯେ, ଆଉ ସନ୍ଧ୍ୟା ବି ହେଇଗଲା ନା, ତ ମକେ ବି ଡୋଲି ଆଡ଼େ ଯିବାର୍ ଲାଗି ଇଚ୍ଛା ନାଇଁ ଲାଗବାର୍ ନା, ତ ଘର ଫିରବି ନା ଏବେ। ଦେଖି ପାରୁଥିବ, ଆମର୍ ଗାଁର ଫାଇଟର ଗୋଟେ, ସେ କି, ଓହୋ, କିଛି କିଛି କହନ୍। କେତେ କ୍ଲାସ୍ ପଢୁଛ? ଡେଲି ମାର ଲାଗୁଛନ୍ତି ଆମ ପାଞ୍ଚ। ଉମା, କେ କରି ଆସିଥିଲୁ? ଧାନ କୁ ଆସିଥିଲି, ଧାନ ଗାଡ଼ି ନିଆଲା ତ ବସିଛେ। ଦେଖି ପାରୁଥିବ, ମାମୁଁ କେ କରୁଛନ୍ତି। ଉମାଟା ଧାନ କୁ ଆସିଛି। ପୁଡ଼ିଆ ଖୋଜ ତମେ, ପୁଡ଼ିଆ ଖୋଜ। ହଁ, ପୁଡ଼ିଆ ଖୋଜୁ ଆମେ। ହଁ, କେତେଟା ଖାଇସ ଦିନକେ ପୁଡ଼ିଆ? ଦିନକେ 10ଟା। 10ଟା କ୍ୟାଚ୍ ଖାଇସ? ହଁ। 10ଟା କ୍ୟାଚ୍ ଖାଇସ? ରାତି ଗୋଟେ, ସକାଲେ ପାଞ୍ଚଟା। କେନ୍ତା ଲାଗ୍ସି? ଭଲ୍ ଲାଗ୍ସି। ଭିଟାମିନ୍ ଲାଗ୍ସି କି? ଭିଟାମିନ୍ ଲାଗ୍ସି। ହଁ, ଆରୁ ଉଡ଼ଲା ବାର ଲାଗ୍ସି କି? ଉଡ଼ଲା ବାଲା ଲାଗ୍ସି। ରଙ୍ଗଲା ବାର ଲାଗ୍ସି? ହାଁ? ରଙ୍ଗଲା ବାର ଲାଗ୍ସି କି ଉଡ଼ଲା ବାର ଲାଗ୍ସି? ଉଡ଼ଲା ଲାଗ୍ସି, ଆର୍ ଉଡ଼ଲା ବାଲା। ମିଠା ଲାଗ୍ସି କେଁ? ମିଠା ଲାଗ୍ସି। ଲୋ, ସନ୍ଧ୍ୟା ହେଇଗଲା ନା, ଆମେ ପଲେଇ ଆସୁନା ନଦୀ ଆଡ଼େ। ଆଉ ନଦୀ କେଁ ଆଜ ଆସିଛୁ, କେନ୍ତା କି ବବଲୁ ଗାଧବା। ହେଲୋ ଗାଇସ୍, ବବଲୁ ଏବେ ତ ନେ ଗାଧବାର ନା, ରାତି ହେଇଗଲା ନା। ବବଲୁ ଡରି ମଲା, ଶୀତେ ଡରି ମଲା। ଦେଖି ପାରୁଥିବ ବବଲୁକେ। ବବଲୁ ମୁହଁ ମୁହାଁ ଧୋଇକରି ପଲଉଛେ ଖାଲି, ଦେଖି ପାରୁଥିବ। ଇନ୍ତି ଶୀତ ଲାଗୁଛେ କି ବବଲୁ ତୋକେ? ଶୀତ ଲାଗୁଛେ। ଆରେ ଦେଖ। ଜହ୍ନ ଆକାଶରେ ତୋରଟିଏ। ଦୁଇଟା ମାମୁଁ ଦେଖୁଛ। ରାତି ହେଇଗଲା। ଆଉ ବ୍ଲଗ୍‌କେ ଇନନୁ ଏକା ଏଣ୍ଡ କରମୁ ନା। ତ ଭଲ୍ ଲାଗଲା ହେଲେ ବ୍ଲଗ୍ ଭିଡିଓକେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ମିଲମା ଆର୍ ଗୋଟେ ନୂଆ ବ୍ଲଗ୍‌ରେ। ତ ହେତ୍କି ବେଲ୍ ସବସ୍କ୍ରାଇବ୍ କରି କରି ରଖିରହନ୍।